ହ୍ୟାଲୋ, ହାଏ, ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ପୁରା ଭଲରେ ଅଛେଁ। ଟିକେ ପ୍ରୋବ୍ଲେମ୍ ଚାଲୁଥିଲା ଘରେ, ତ ସେଥିର୍ଲାଗି ମୁଇଁ ଭିଡ଼ିଓଟା ପୋଷ୍ଟ ନାଇଁ କରୁଥାଇ। ଆଉ ମତେ ଟୋଟାଲ୍ ଟାଇମ୍ ଟିକେ ନାଇଁ ମିଲୁଥାଇ, ତ ସେଥିର୍ଲାଗି ସରି। ଆଉ ଦେଖୁନ୍, ଏଇଟା ହଉଛେ ଆମର ଗୁଟେ ବର୍ଥଡେ ପାର୍ଟି। ଆମକୁ ଯିବାର ଥିଲା, ମିଷ୍ଟର ବାପା, ମତେ, ସମସ୍ତଙ୍କୁ ଯିବାର ଥିଲା। ତ ଏଇଟା ମୁଇଁ ଆସିଥିଲି ବିଶାଲ ମାର୍କେଟକେ ଗିଫ୍ଟ ଘିନବାର୍ ଲାଗି। ଫାର୍ଷ୍ଟ ତ ଦେଖିଲି କାଣା ନେମି, କାଣା ନେମି ବୋଲିକରି ବହୁତ ଜିନିଷ୍। କାହାର ବର୍ଥଡେ ସେଟା ଆପଣ ଜାନି ବି ପାରିଥିବେ ନା ଅଧା ଲୋକ୍ ଦେଖିକରି। ଆଉ ଯେନ୍ମାନେ ନାଇଁ ବି ଜାନି, ଆଗକେ ଗଲେ ମୁଇଁ ନାଁ ବି ମେନସନ୍ କରିଦେମି କାହାର ବର୍ଥଡେ ଯେ। ତ ଦେଖୁଥିଲି, ବହୁତ ଜିନିଷ୍ ଦେଖୁଥିଲି, ଖେଲବାଟା କାଣା, ବାକି ଜାଣା ତ ନାଇଁ, ବାକି ବ୍ୟାଟ୍ ନାଇଁ ନିଏ, କାଲି ତାରନୁ ବ୍ୟାଟ୍ ଆଉ ବ୍ୟାଡମିଣ୍ଟନ ଅଲରେଡ଼ି ଅଛି, ମୁଇଁ ଜାନିଛେଁ। ତ ବହୁତ ଜିନିଷ୍ ଦେଖିଲି, କ୍ୟାରମ୍ ବୋର୍ଡ, ଚେସ୍, ଏନ୍ତା ବହୁତ ଜିନିଷ୍, ବିଜନେସ୍ କାର୍ଡ ଯେନ୍ ଥିସି। ବାକି ଜଣେକର ପସନ୍ଦ ହେଲେ ଜଣେକର ପସନ୍ଦ ନାଇଁ, ମିଷ୍ଟର ବାପାର ପସନ୍ଦ ହେଲେ ମୋର୍ ନାଇଁ, ମୋର୍ ହେଲେ ମିଷ୍ଟର ବାପାର ନାଇଁ। ତ ତାରପରେ ଦେଖୁନ୍, ମୁଇଁ ଏଇଟା ବୋତଲ ଗୁଟେ ଧରଲି ଷ୍ଟିଲର, ଆଉ ଏଇଟା ଟିଫିନ୍ ବକ୍ସ ଗୁଟେ। କାଲି ସ୍କୁଲ ଯାଉଛେ ତ ତାହାକେ ସେଟା କାମ୍ ଆସବା ବୋଇଲି ଆଉ ନେଇ ଆସି କହିଲି। ତ ଦୁଇଟା ନେଲି ଆଉ ତଲକେ ଏଇଟା ଯାଉଛେ ଦେଖୁନ୍। ଆଉ ଆଜି ନା ଟିକେ କମ୍ ବୋଇଲେ ଭିଡ଼ ଥିଲେ, ବାକି ଜନା ନାଇଁ ଯାଉଥି। ଆଉ ଅଲଗା ଦିନେ ଅତି ପୁରା ଭିଡ଼ ହେଇଯାଏସନ୍। ତ ତାପରେ ଆମକୁ ଲେଟ୍ ହେଇଥିଲା ନା, ତାପରେ ଆମେ ଗଲୁ, ଆମେ ଯାଉଛୁ ଇହାଦେ ପ୍ରଧାନପାଲିକେ, କାଏଁ ଆମେ ଯାଉଛୁ ମାଉସୀ ଘରକେ, ବାଦଲର ବର୍ଥଡେ ଆଜି, ତ ସେଥିର୍ଲାଗି। ଆଉ ଆମେ ଆସ୍ଲା ବେଲକେ ଦେଖୁନ୍, ଇନ ବହୁତ ଲୋକ୍ ଥିଲେ ଆଉ ସମସ୍ତେ ଇନ ନା ଇନ ପୁରୀ ବନଉଥିଲେ। ତ ସମସ୍ତେ କଥା ଲାଗି ଲାଗି ପୁରୀ ବନଉଛନ୍, ଏଇଟା ଦେଖୁନ୍। ଆମେ ଗଲା ବେଲକେ କମ୍ ଥିଲେ, ପଛେ ଫେର୍ ଆସ୍ଲି ମୁଇଁ ଆସ୍ଲା ପରେ। ତ ଭିଡ଼ିଓ ମୁଇଁ ପଛେ ଲେଟ୍ ଟିକେ ଷ୍ଟାର୍ଟ କରୁଛେଁ। ପହଲା ମାମା ସାଙ୍ଗେ ଭେଟ୍ ପଡ଼ଲି ତଲେ, ତାପରେ ଉପରକେ ଆସିଥିଲି। ତ ଦେଖୁଛେଁ ମାଉସୀର ଘର କେନ୍ତା ସଜା ହେଇଛେ ଦେଖୁନ୍। ଆମର ବର୍ଥଡେ ବୟକେ ବି ଆପଣଙ୍କୁ ଦେଖାମି କିଏ ଯେ। ବାଦଲକେ ତ ଆପଣମାନେ ଜାନିଛନ୍, ମୋର୍ ବହୁତଟେ ଭିଡ଼ିଓରେ ଆପଣ ଦେଖିଛନ୍, ହୋଲିର, ତାପରେ ଆମର କାଁ କହେସନ୍ ରାକ୍ଷୀର, ଆଉ ବହୁତଟେ ଭିଡ଼ିଓରେ ଦେଖିଛନ୍, ଆଉ ଆଘରୁ ବି ଦେଖିଛନ୍ ତାଙ୍କର ଘର ପ୍ରତିଷ୍ଠା, ବହୁତ ଜିନିଷ୍। ତ ଦେଖୁନ୍, ଆମର ବର୍ଥଡେ ବୟ ନ ଫଟୋ ହଉଥିଲେ, ଆଉ ଘରଟା କେନ୍ତା ସଜା ହେଇଛେ ବେଲୁନରେ, ବହୁତ ସୁନ୍ଦର ଦିଶୁଥିଲା, କେକ୍ ବି ବହୁତ ସୁନ୍ଦର ଦିଶୁଥିଲା। ଏଟା ମାଉସୀ ଅନ୍ ଦେଖୁନ୍। Happy birthday to you. Happy birthday to you. ଏ ବେଟା। ହ୍ୟାପି ବର୍ଥଡେ କହିଲୁ। କେକ୍ କାଟି ସାରିଲା ପରେ ଆମେ ସମସ୍ତେ ଏଇଟା ଗଲୁ ଉପରକେ, ଆଉ ସମସ୍ତେ ମିଶିକରି ଏକାଥରେ ଖାନା ପିନା ଷ୍ଟାର୍ଟ କଲୁ। ଆଉ ଦେଖୁନ୍ କାଣା ଥିଲା ଯେ, ଖିରି କରାହେଇଥିଲା, ଆଉ ପୁରୀ କରାହେଇଥିଲା, ଆଉ ମିକ୍ସ ତରକାରୀ ଥିଲା, ଯେନ୍ଟା କି ବହୁତ ଟେଷ୍ଟି ଥିଲା, ବହୁତ ଭଲ୍ ଲାଗୁଥିଲା। ଆଉ ମାଉସୀର ରନ୍ଧାବଢ଼ା ହେନ୍ତି ମତେ ବହୁତ ଭଲ୍ ଲାଗ୍ସି। ଆଉ ତାର ସାଙ୍ଗେ ମିଠା ଥିଲା। ତ ଦେଖୁନ୍ ସମସ୍ତେ ଖାଉଛୁ ଏନ। ଆଉ ଏ ଟାଇମ୍ ବହୁତ ଲେଟ୍ ଫିର୍ ବି ହେଇଥିଲା ନ ଆମକୁ, ଜଲ୍ଦି ଜଲ୍ଦି ସବୁ ସରିଗଲା, ବାକି ଫିର୍ ବି ଲେଟ୍ ହେଇଲା। ମିଷ୍ଟି ଦେଖୁନ୍ ତଲେ ବସି ଛୁଆମାନଙ୍କ ସାଙ୍ଗେ ଖାଉଛେ ମୋର୍ ଛୁଆ ଯେ। ତ ଆଜିର୍ ଭିଡ଼ିଓ ନା ବହୁତ ଛୋଟଟେ ଗୁଟେ, ଆଉ ଏ ଭିଡ଼ିଓଟା ହଉଛେ 6 ଡିସେମ୍ବରର ଥିଲା, ପୁରା ଗୁଟେ ମାସ ପରେ ଏକ ମୁଇଁ ପୋଷ୍ଟ କରି ପାରୁଛେଁ। ପୋଷ୍ଟ କରି ନାଇଁ ପାରୁଥି, ରହିଥିଲା ଭିଡ଼ିଓଟା। ତ ସରି ବାଦଲ, ତମର ଭିଡ଼ିଓ ଲେଟ୍ରେ ପୋଷ୍ଟ କରିଛେଁ। ତ ଦେଖୁନ୍ ସମସ୍ତେ ମାନେ ଫଟୋ ମାନେ ହେଇଥିଲୁ, ତ ସେଟା କେତେଟା ଫଟୋ ନା ମୁଇଁ ଦେଇ ଦେଇଛେଁ, କେକ୍ର ଫଟୋ ସବୁ ମାମାର ସାଙ୍ଗେ ଦେଖୁନ୍ ବାଦଲ ହେଇଛନ୍। ତ ଆଜିର୍ ଭିଡ଼ିଓ କେନ୍ତା ଲାଗଲା ଯେ ପ୍ଲିଜ୍ ଜନାବେ। ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ, ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବାଏ।